ଯେନ୍ମାନେ ଭବିଷ୍ୟତରେ ଟିଚର୍ ହେବାର୍ ଲାଗି ଚାହୁଁଛ, ତାକର୍ ଲାଗି ଇ ଜାଗାରେ ଗୁଟେ ସିଟି କୋର୍ସ କରବାକେ ପଡ଼୍ସି କିମ୍ବା ବିଇଡ଼ି କୋର୍ସ କରବାକେ ପଡ଼୍ସି। ତ ସେଟା ପହେଲାରୁ ଗୁଟେ ଏଣ୍ଟ୍ରାନ୍ସ ଲାଗ୍ସି। ସେ ଏଣ୍ଟ୍ରାନ୍ସକେ ଆପଣମାନେ କ୍ୱାଲିଫାଏ କଲେ ଯାଇକି ଆପଣମାନେ ସିଟି କିମ୍ବା ବିଇଡ଼ି କରିପାରବେ। ତ ବର୍ତ୍ତମାନ ସେ ସିଟିର ଆପ୍ଲାଏ ଚାଲିଛେ, ଯେନ୍ଟାକି ଏଣ୍ଟ୍ରାନ୍ସର ଆପ୍ଲାଏ ଚାଲିଛେ, ଯେନ୍ଟାକି ବର୍ତ୍ତମାନ 27 ମେରୁ ଷ୍ଟାର୍ଟିଂ ହେଇଗଲାନ। ଆପଣମାନେ ଯଦି ଖବର ନାଇଁ ପାନ୍ ବେଲେ ଆପଣମାନେ ଯେନ୍ଟାକି ପାଖେ ଅଛେ ଏସ୍ଏସ୍ସି ସେଣ୍ଟର୍ ନିକେ ଯାଇକରି ଆପଣମାନେ ବୁଝି ପକଉନ୍ ତାର୍ ଲାଷ୍ଟ ଡେଟ୍ଟା କେବେ ଆଏ। ତ ସେଥିରେ କାଣା କାଣା କ୍ୱାଲିଫିକେସନ୍ ଦରକାର, କାଣା ଏଜ୍ ଲିମିଟ୍ ଅଛେ, ଆସୁନ୍ ଟିକେ ଦେଖମା। ଇ ଜାଗାରେ ନେମ୍ ଅଫ୍ the exam ଯେନ୍ଟାକି ହେଲା ସାମ୍ସ ଓଡ଼ିଶା DEIED ବା ସିଟି ଏଣ୍ଟ୍ରାନ୍ସ ଏକ୍ଜାମ୍ 2026, ତାର୍ ଆପ୍ଲାଏ ଷ୍ଟାର୍ଟିଂ ଡେଟ୍ଟା ହେଲା 27 ମେରୁ ଇଟା ଷ୍ଟାର୍ଟ ହେଇଗଲାନ। ଆଉ ଲାଷ୍ଟ ଆପ୍ଲାଏ ଡେଟ୍ ହେଲା 18 ଜୁନ୍ 2026। ଏଡିଟ୍ ଅଫ୍ ଅନଲାଇନ୍ ଆପ୍ଲିକେସନ୍ ହେଲା ଆପଣମାନେ 19 ଜୁନ୍ ଭିତରେ ଆପଣଙ୍କର ଯେନ୍ଟା ବି ଭୁଲ୍ ହେଇଥିବା, ସେ ଭିତରେ ହିଁ ଅନଲାଇନ୍, ଯେନ୍ଟାକି ଅନଲାଇନ୍ କରିଥିବେ, ତାକେ କରେକ୍ସନ୍ କରିପାରବେ। ତାପରେ ଇଥର ଏକ୍ଜାମ୍ ଡେଟ୍ଟା ବି ଅଛେ, ଯେନ୍ଟାକି ଜୁଲାଇ କିମ୍ବା ଅଗଷ୍ଟ ଏଥି ଏକ୍ଜାମ୍ଟା ହେବା, ଯେନ୍ଟାକି ଆପଣଙ୍କର ଏଣ୍ଟ୍ରାନ୍ସଟା ହେବା। ତ ଇଥିରେ କୋର୍ସ ହେଲା 2 ଇୟର୍ସର କୋର୍ସ ହେ। ଇ ଜାଗାରେ ଏଲିଜିବିଲିଟି କ୍ରାଇଟେରିଆ ଅଛେ, ଯେନ୍ମାନେ 12 ପାସ୍ କରିଛନ୍ ସେମାନେ ଆରାମସେ ଇଥିକା ଆପ୍ଲାଏ କରିପାରବେ। ଯେନ୍ମାନେ 12 ପାସ୍ କରିଛନ୍ ସେମାନେ ଏଥି ଆରାମସେ ଆପ୍ଲାଏ କରିପାରବେ। ତ ଇଥିକା ଆପଣମାନଙ୍କ ଯେନ୍ମାନେ କି OBC general ଅଛନ୍, ତାକର୍ ଲାଗି 50% ମାର୍କ ଦରକାର। ଆଉ ଯେନ୍ମାନେ ST, SC ଅଛନ୍, ତାକର୍ ଲାଗି 45% ମାର୍କ ଦରକାର। ଆପଣମାନେ ଆରାମସେ ଆପ୍ଲାଏ କରିପାରବେ। ତାପରେ ଏଜ୍ ଲିମିଟ୍ ଅଛେ ଏ ଜାଗାରେ, ଯେନ୍ମାନେ ଜେନେରାଲ୍ କ୍ୟାଟେଗୋରୀ ଅଛନ୍, ତାକର୍ ଲାଗି 30 ବରଷ, ଯେନ୍ମାନେ ST, SC ଅଛନ୍ କିମ୍ବା SEBC ଅଛନ୍, ସେମାନେ 35 ବରଷ, ଯେନ୍ମାନେ PH candidate ଅଛନ୍, ତାକର୍ ଲାଗି 40 ବରଷ ଇ ଜାଗାରେ ଏଜ୍ ଲିମିଟ୍ ରହିଛେ। ଇଥି ଯେତେବେଲେ ଆପ୍ଲାଏ କରବେ, ଆପଣଙ୍କୁ ଇ ଜାଗାରେ ଆପ୍ଲିକେସନ୍ ବା ଆପ୍ଲିକେସନ୍ ଫିସ୍ଟା ଦେବାର୍କେ ପଡ଼ବା। ଯେନ୍ମାନେ ଜେନେରାଲ୍ କ୍ୟାଟେଗୋରୀ ଅଛନ୍, ତାକର୍ ଲାଗି 500 ଟଙ୍କା ଲାଗ୍ବା। ଯେନ୍ମାନେ OBC କିମ୍ବା SEBC ଅଛନ୍, ତାକର୍ ଲାଗି 500 ଟଙ୍କା ଲାଗ୍ବା। ଯେନ୍ମାନେ ST, SC ଅଛନ୍, ତାକର୍ ଲାଗି 300 ଟଙ୍କା ଲାଗ୍ବା ଇ ଜାଗାରେ। ଯେନ୍ମାନେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍, କାଣା କାଣା ଡକୁମେଣ୍ଟ ଦରକାର ଇ ଜାଗାରେ ଆପ୍ଲାଏ କରବାର୍ ଲାଗି ହେଲେ, ତ ଆପଣଙ୍କର ପାଖେ ବାର୍ଥ କିମ୍ବା ଏଜ୍ ପ୍ରୁଫ୍ର କିଛି ଗୁଟେ ସାର୍ଟିଫିକେଟ୍ ଥିବା କଥା, ଯେନ୍ଟାକି ରିଲେଟେଡ୍ ଥିବା କଥା, ଆପଣଙ୍କର 10ର ସାର୍ଟିଫିକେଟ୍ ସାଙ୍ଗେ ମ୍ୟାଚ୍ ହେଉଥିବା କଥା। ତାପରେ 10 ଆଣ୍ଡ 12ର ମାର୍କସିଟ୍ ଆଉ ସାର୍ଟିଫିକେଟ୍ ଲାଗ୍ବା ଇ ଜାଗାରେ। ତାପରେ ରେସିଡେନ୍ସ ସାର୍ଟିଫିକେଟ୍ ଲାଗ୍ବା, ତା କାଷ୍ଟ ସାର୍ଟିଫିକେଟ୍ ଲାଗ୍ବା, ଯେନ୍ମାନେ କି ଯେନ୍ସି ବି କ୍ୟାଟେଗୋରୀ ହେଇଥିବେ, ତାକର୍ ଲାଗି କାଷ୍ଟ ସାର୍ଟିଫିକେଟ୍ ଲାଗ୍ବା। ତାପରେ ସ୍କାନ୍ ଫଟୋଗ୍ରାଫ ଆଉ ସିଗ୍ନେଚର୍ ବି ଲାଗ୍ବା। ଆପଣମାନେ ଇ ଜାଗାରେ ନିଜେ ଯାଇକରି ଅନଲାଇନ୍ କରବାକେ ପଡ଼ବା। ତ ଇ ହିସାବରେ ବର୍ତ୍ତମାନ ଆପଣମାନେ ସିଟିର ଅନଲାଇନ୍ ଏଣ୍ଟ୍ରାନ୍ସର, ବର୍ତ୍ତମାନ ସିଟିର ଅନଲାଇନ୍ ଆପ୍ଲାଏ ଚାଲିଛେ। ଆପଣମାନେ ଜଲ୍ଦି ଯାଇକରି ଯେନ୍ସି ବି ପାଖେ ଅଛେ, ଆପଣମାନେ ଆପ୍ଲାଏ କରି ପକଉନ୍। କାଁ କରି ବେଲେ ଇଟା 18 ଜୁନ୍ରେ ଇଟା ଡେଟ୍ଟା ସରିଯିବା, ସେଥିର୍ଲାଗି ବୋଲିକରି ଆପଣମାନେ ଜଲ୍ଦି ଯାଇକରି ଆପ୍ଲାଏ କରି ପକଉନ୍। ଯଦି ଭିଡ଼ିଓ ଯଦି ଭଲ୍ ଲାଗିଥିବା, ଟିକେ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ।